ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଦେଖ, ଆଜି ଆମେ ପଢ଼୍ମା କାଣା? ଆର୍ଟିକଲ୍ର ସେକେଣ୍ଡ କ୍ଲାସ୍, ଯେନ୍ଥିରେ ମୁଇଁ ଆର୍ଟିକଲ୍ର ଆଡ଼ଭାନ୍ସ ୟୁଜେସ୍ ବତାମି, ଯେନ୍ଥିରେ ଆମେ ଜାନ୍ମା ଯେ ଡେଫିନାଇଟ୍ ଆର୍ଟିକଲ୍ଟା କେନ୍ କେନ୍ ଜାଗାରେ ଆଏସି ଆଉ କେନ୍ କେନ୍ ଜାଗାରେ ଆର୍ଟିକଲ୍ ହିଁ ନି ଆସେ, ସେଟା ଆମେ ପଢ଼୍ମା। ତ ଦେଖ, ମୁଇଁ ଯେନ୍ମାନେ ନୂଆ ଅଛେ ସେମାନଙ୍କର୍ ଲାଗି କହିଦଉଛେଁ ଯେ ଇଟା ହେଲା ଗୁଟେ ପ୍ରପର୍ ଇଂଲିଶ ଡେଡିକେଟେଡ୍ ଚ୍ୟାନେଲ୍, ଯେନ୍ଥିରେ ମୁଇଁ ଇଂଲିଶକେ ପଢ଼ଉଛେଁ, ତାର୍ ସାଙ୍ଗେ ସାଙ୍ଗେ ଅଲଗା ମାନେ ସବଜେକ୍ଟକେ ଫିର୍ ପଛେ ପଢ଼ାମି, ବଟ୍ ଏବେ ଇଂଲିଶରେ ଫୋକସ୍ ଅଛି। ତ ଇଂଲିଶ ଗ୍ରାମାରଟା ଆମେ ପଢ଼ୁଛୁଁ, ଯେନ୍ଥିରେ ମୁଇଁ ବେସିକ୍ ଇଂଲିଶ ଗ୍ରାମାରରେ ନାଉନ୍, ପ୍ରୋନାଉନ୍ ଆଉ ଆଡଜେକ୍ଟିଭ୍ ପଢ଼ି ସାରିଛେଁ। ଆଉ ଲାଷ୍ଟ ଯେନ୍ ଭିଡ଼ିଓ ଥିଲା ଆବାଉଟ୍ ଡିଟରମିନର୍ସ, ଡିଟରମିନର୍ସର ଗୁଟେ କ୍ଲାସ୍ ସରଲା ପରେ ତାର୍ ଫାର୍ଷ୍ଟ ଟାଇପ୍ ଯେନ୍ଟା ହେଲା ଆର୍ଟିକଲ୍, ସେ ଆର୍ଟିକଲ୍କେ ଆମେ ପଢ଼ୁଛୁଁ, ଯାହାର କ୍ଲାସ୍ ନେଇ ସାରିଛେଁ ଅଲରେଡ଼ି ମୁଇଁ ଆର୍ଟିକଲ୍ର। ଆଉ ଆମେ ବେସିକ୍ ଜାନି ସାରିଛୁଁ କାହାର ବାବଦରେ? ଆର୍ଟିକଲ୍ ବାବଦରେ। ଯେନ୍ ଜାଗାନ ଏ ଆଉ ଏନ୍ଟା କାହାର ଲାଗି ଆଏସି? କାଉଣ୍ଟେବୁଲ୍ ଲାଗି ଆଏସି। ହେଲା, କାଉଣ୍ଟେବୁଲ୍ ନାଉନ୍ ଲାଗି ବ୍ୟବହାର କରସୁଁ ଆମେ, କାରଣ କେନ୍ସି ବି ଅନକାଉଣ୍ଟେବୁଲ୍ ନାଉନ୍ ଆଗରୁ ଗୁଟେ ଆର୍ଟିକଲ୍ ବସବାରଟା ଜରୁରୀ ଏ। ଯଦି ତାହାକେ ଆମେ ଜାନିଛୁଁ, ସେଟା ଗୁଟେ ସ୍ପେସିଫିକ୍ ଏ ବୋଇଲେ ସେ ଜାଗାନ ଆମେ ଦକେ ବସାସୁଁ। ତ ଏଇ ଯେନ୍ ଦଟା ହେଲା ଆମର କାଣା? ଡେଫିନାଇଟ୍ ଆର୍ଟିକଲ୍। ଆଉ ଏ ଆଉ ଏନ୍ଟା ହେଲା ଇନଡେଫିନାଇଟ୍ ଆର୍ଟିକଲ୍। ହେଲା, ତ ଆର୍ଟିକଲ୍ କେତେ ପ୍ରକାର ଅଛେ? ଗୁଟେ ଅଛେ ଇନଡେଫିନାଇଟ୍ ଆର୍ଟିକଲ୍ ଆଉ ଗୁଟେ ଅଛେ ଡେଫିନାଇଟ୍ ଆର୍ଟିକଲ୍। କ୍ଲିୟର? ତ ଇନଡେଫିନାଇଟ୍ ଆର୍ଟିକଲ୍ଟା କ୍ୟାଜୁଆଲି ସାଧାରଣ କଥାବାର୍ତ୍ତା କହେବାର୍ ଲାଗି ଆମେ ନାଉନ୍ର ପହେଲାନୁ ଯଦି ସେ ନାଉନ୍ଟା ଯଦି କାଉଣ୍ଟେବୁଲ୍ ହେଇଥିବା ତ ସେନ ବସାସୁଁ। ଆଉ ଯେନ୍ ଜାଗାନ ଯଦି ସ୍ପେସିଫିକ୍ ନାଉନ୍ ଅଛି, ଯେନ୍ଟା କି ଯାହାର ବାବଦରେ ଆମେ ଜାନିଛୁଁ ଅଲରେଡ଼ି, ଯାହାକେ ଆମେ ମେନସନ୍ କରି ସାରିଲୁନ, ତାର୍ ଲାଗି ଆମେ ଦକେ ବ୍ୟବହାର କରସୁଁ। ତାରପରେ ଏ ଆଉ ଏନ୍ଟା ଯେହେତୁ କାଉଣ୍ଟେବୁଲ୍ ଲାଗି ଆଏସି, ତ ଅନକାଉଣ୍ଟେବୁଲ୍ ଲାଗି ଏ ଆଉ ଏନ୍ଟା ନି ଆସେ। ଦ କାଉଣ୍ଟେବୁଲ୍ ଲାଗି ବି ଆଏସି, ଅନକାଉଣ୍ଟେବୁଲ୍ ଲାଗି ଆଏସି, କାରଣ ସେଟା ଯଦି ସ୍ପେସିଫିକ୍ ଅଛେ, ଅନକାଉଣ୍ଟେବୁଲ୍ ନାଉନ୍ ହେଲେ ବି ସେଟା ଆମେ ଦକେ ବ୍ୟବହାର କରସୁଁ। ଦେନ୍ ମୁଇଁ ବତେଇଥିନି ଯେ ଏ ଆଉ ଏନ୍ଟା ଡିଫରେନ୍ସ କେନ୍ ଜାଗାନ, କାରଣ ଏ ବେଲେ ବି ୱାନ୍ ଏ ଆଉ ଏନ୍ ବେଲେ ବି ୱାନ୍ ଏ। ଇଟା ୱାନ୍ କିମ୍ବା ଏନି ୱାନ୍, ହେଲା, ୱାନ୍ କିମ୍ବା ଏନି ୱାନ୍ ତାର୍ ଅର୍ଥଟା ତ ଜଣେକର୍ ଲାଗି ବସ୍ସି। ତ ଆମେ କେନ୍ ଜାଗାନ ଏ ଲଗାମା, କେନ୍ ଜାଗାନ ଏନ୍ ଲଗାମା, ସେଟା ବତେଇଥିନି। ଯେନ୍ ଜାଗାନ ତମର ଭାୱେଲ୍ର ସାଉଣ୍ଡସ୍ ଅଛେ, ଯେନ୍ତା ଅ, ଆ, ଇ, ଉ, ଓ, ଇ ସାଉଣ୍ଡ ଯଦି ଆସୁଛେ ଷ୍ଟାର୍ଟିଂନୁ, ବେଲେ ଆମେ ସେ ଜାଗାନ ଏନ୍ ବସାମା, ଆଉ ବାକି କନସୋନେଣ୍ଟ ଜାଗାନ, ବାକି ସାଉଣ୍ଡସ୍ ଜାଗାନ ଆମେ ଏ ବସାମା। ଯେନ୍ତା ୟୁନିଭର୍ସିଟି କହେଲେ ୟ ଆସୁଛେ, ତ ଏଚ୍ରେ ଯେନ୍ତା କହେମା ବେଲେ ଅନେଷ୍ଟି କହୁଛୁଁ, ତ ଫାର୍ଷ୍ଟ ଏଚ୍ ସାଇଲେଣ୍ଟ ଅଛେ, ଅ ହଉଛେ, ତ ସେ ଜାଗାନ ଆମେ ଏନ୍ ବସାସୁଁ। ୟୁ, ଯେହେତୁ ୟୁଟା ଗୁଟେ ଭାୱେଲ୍ ଲେଟର୍ ଏ, କିନ୍ତୁ ତାର୍ ସାଉଣ୍ଡଟା ହେଲା, ତାର୍ ସାଉଣ୍ଡଟା କାଣା ହଉଛେ? ୟୁଟା ଇନ ୟ ହିସାବରେ ଆସୁଛେ, ହେଲା, ୟ ହିସାବରେ ଆସୁଛେ। ତ ସେଥିର୍ ଲାଗି ବୋଲିକରି ଆମେ ଯେହେତୁ ଅ ଲାଗି ଲଗାମା, ୟୁ ଲାଗି ନି ଲଗାଉଁ। ୟ ଆଉ ଅଟା ଦୁଇଟା ଡିଫରେଣ୍ଟ ଲେଟର୍ ସାଉଣ୍ଡ ଏ। ତ ୟ ଅଲଗା ଏ, ଅ ଅଲଗା ଏ। ତ ଆମେ ଲଗାମା କାହାର ଲାଗି? ଅ, ଆ, ଇ, ଉ, ଓ ଆଉ ଏ। ଇ ପାଞ୍ଚଟା ଯେନ୍, ଛଇଟା ଯେନ୍ ସାଉଣ୍ଡ ବାହାରୁଛେ, ହେଲା, ଇ ଛଇଟା ସାଉଣ୍ଡ ଲାଗି ଆମେ କାହାକେ ବ୍ୟବହାର କର୍ମା? ଏନ୍କେ ବ୍ୟବହାର କର୍ମା, ହେଲା, ଆଉ ଏକେ କନସୋନେଣ୍ଟ ସାଉଣ୍ଡ ଲାଗି ବ୍ୟବହାର କର୍ମା। ତାରପରେ ମୁଇଁ ବତେଇଥିନି ଯେ A, B, C, D, E, F, G, H, I, J, K, L, M, N, O, P, Q, R, S, T, U, V, W, X, Y, Z। ଇଥିରେ ତୁମେ ଦେଖ, ଯେନ୍ତା F କହେନା, ତ ଇଟା ଏ ଆସୁଛେ, H କହେନା, ଇଟା ବି ଏ ଆସୁଛେ, J, ତାରପରେ K, ତାରପରେ L, L ରେ ବି ଏ ଆସୁଛେ, M ରେ ବି ଏ ଆସୁଛେ, N ରେ ବି ଏ ଆସୁଛେ, R ରେ ଆ ଆସୁଛେ, S ରେ ଏ ଆସୁଛେ, ହେଲା। ତ ଇ ଯେନ୍ ଅଲଗା ଲେଟର୍ ମାନେ ଅଛେ, ଯେନ୍ଟା କି ଆମେ ଏବେ ଦେଖମା ଯେ ଇଟା ଗୁଟେ ଭାୱେଲ୍ ଲେଟର୍ ନାଇଁ, ଇଟା କନସୋନେଣ୍ଟ ଲେଟର୍ ଏ, ହେଲା, କିନ୍ତୁ ସାଉଣ୍ଡଟା ଭାୱେଲ୍ ଲେଟର୍ର ଆସୁଛି। ଯେନ୍ତା ଆମେ ଷ୍ଟାର୍ଟିଂନୁ ଆମେ ଯଦି କହମା F, ତ ଏ ଆସୁଛି। ତ ଇ ଜାଗାରେ ଯେନ୍ତା ଆମେ ଗୁଟେ ଜିନିଷଟେ ଆମେ ଲେଖୁଛୁଁ, ତ F ବୋଲିକରି ତ ଆମେ ଉଚ୍ଚାରଣ ନି କରୁଁ। ଯଦି F ର ଆମେ ଯଦି ଦେଖମା, ତ ଆମେ ଏଥିରେ କାଣା ଲେଖୁଛୁଁ? ଫିସ୍ ଲେଖୁଛୁଁ। ତ ଇଟା ଫିସ୍ ଆସୁଛି, F ଥୋଡ଼ି କହୁଛୁଁ ଆମେ, ଫିସ୍ ଆସୁଛି। ବଟ୍ ଆମେ ଇ ଜାଗାନ ଦେଖମା ଯେ FSA ଲଗାମା, ହେଲା। ଯେନ୍ଟା ଆମର ଗୁଟେ ଗଭର୍ନମେଣ୍ଟାଲ ମାନେ ଡିପାର୍ଟମେଣ୍ଟ ଅଛେ ଯେନ୍ଟା, ତ ଇଟା କାଣା FSSA ବୋଲିକରି। ବୋଇଲେ ଏଇ ଯେନ୍ FSSA କେ ଇଟାକେ ଆମେ ଗୁଟେ ସିଙ୍ଗଲ ୟୁନିଟ୍ ହିସାବରେ ଦେଖୁଛୁଁ। ତ ଯେହେତୁ ଇଟା ଗୁଟେ ଏବେ ଇଟା ସର୍ଟ ଫର୍ମ ଏ ଗୁଟେ ବଡ଼ ନାଁର, ତ ଆମେ ଇଟା କାଣା କହେମା, FSSA ବୋଲମା। ତ ଯେତେବେଲେ FSSA ବୋଲମା, ବୋଇଲେ ଗୁଟେ FSSA ବୋଇଲେ ୱାନ୍, ତ ଆମେ କାଣା ଲଗାମା? A ଲଗାମା, ହେଲା, A ଲଗାମା ଆଉ କାଣା କହେମା? FSSA ବୋଲମା। କିନ୍ତୁ ଯେହେତୁ A ଉଚ୍ଚାରଣ ହଉଛେ, ତ ଇନ N ବସବା, ତ NFSSA। Similarly, ସେନ୍ତା MLA, ଆମେ ଜାନିଛୁଁ MLA ବୋଇଲେ ବିଧାୟକକେ କହେସନ୍। ତ ଆମେ ଯଦି MLA ଟା ଇଟା କାଣା ସର୍ଟ ଫର୍ମ ଏ, ତ ଆମେ କାଣା କହେମା? ଏଥିରେ ବି A ଆସୁଛେ, ତ A ଲଗେଇଦେଲେ ଭୁଲ ହେଇଯିବା। କାରଣ ଆମେ ଯଦି ଦେଖମା, ତ ଇଟା ତ କନସୋନେଣ୍ଟ ଲେଟର ଏ, ଇଟା ବି କନସୋନେଣ୍ଟ ଲେଟର ଏ, ବଟ୍ ସାଉଣ୍ଡ କାହାରଟା ଦଉଛି? ଭାୱେଲ ସାଉଣ୍ଡ ଆସୁଛି, A ର ଉଚ୍ଚାରଣ ଆସୁଛି, ତ M ବୋଲିକରି କହୁଛୁ ଆମେ। ତ ଏଇ ଜାଗାନ ବି N ବସବା, ହେଲା। ତ NFSSA, NMLA, clear? ତ ଇଟା ମାନେ କେନୁ ଆଏସି? ଇ ଲେଟର ମାନେ କି ଯେତେବେଲେ କେନ୍ସି ବି ଥିର ଫୁଲ୍ ଫର୍ମ ଆମେ ବନାସୁଁ, ଅର୍ଥାତ୍ କେନ୍ସି ବଡ଼ ନାଁର ସର୍ଟ ନାଁ ଥିସି, ସେଟାକେ ଯେତେବେଲେ ଆମେ ଗୁଟେ ଦୁଇଟା ବନେଇ ପାରମା, ଗୁଟେ ଅର୍ଗାନାଇଜେସନ୍ ହିସାବରେ ଯଦି କହେମା, ତ ସେ ଜାଗାନ ଯଦି ଏନ୍ତା A sound ଆସୁଛି ଏମାନଙ୍କରଟା ବୋଇଲେ ଆମେ ସେତାର ଜାଗାନ N ବସାମା, ହେଲା। କ୍ଲିୟର? ଇଟା ମୁଇଁ ପୁରା କ୍ଲାସ୍ରେ ବୁଝେଇଛେ। ଦେନ୍ ଆଜି ଆମେ କାଣା କର୍ମା, ଆର୍ଟିକଲର ଯେନ୍ଟା ମେନ୍ ମୁଖିଆ ଯେନ୍ଟା ଆମକେ ଜାନବାଟା ଜରୁରୀ ଏ, ସେଟା ଆମେ ପଢ଼ମା, ଯେନ୍ଟା ଏସେନ୍ସିଆଲ ଏ ଆଉ ଟିକେ ଆଡ଼ଭାନ୍ସ ଏ। ଆଡ଼ଭାନ୍ସ ଇଥିର୍ ଲାଗି ଏ କି ଯେତ୍କି ବେଲେ ଆମେ ଆଡ଼ଭାନ୍ସ ବୋଲିକରି କହୁଛୁଁ ଗୁଟେ ଜିନିଷ୍କେ, ତ ଆମେ ଅଲରେଡ଼ି କିଛି ଜିନିଷଟା ଜାନି ସାରିଛୁଁ। ଫର୍ ଏକ୍ଜାମ୍ପଲ୍, ଯଦି ମ୍ୟାଥମେଟିକାଲି ମୁଇଁ ଯଦି ତମକେ ଇନ କିଛି ଏକ୍ଜାମ୍ପଲ୍ ଦେମି, 1, 2, 3, 4 ଆଉ 5, ଆମେ ଏନ୍ତା ଲେଖୁଛୁଁ। ଆମେ ଜାନିଛୁଁ କେଁ 1 ଆଉ 2 ଭିତରେ ପୁରା ଇନଫାଇନାଇଟ୍ ନମ୍ବର୍ସ ଅଛେ, ଅସୀମ ନମ୍ବର ଅଛେ ପୁରା। ଆମେ କେଭେ ବି ଆମେ ଏ ଭିତରେ କେତେ ନମ୍ବର ଅଛେ ଜାନି ନି ପାରୁ, କାରଣ ଇତାକେ ଆମେ କାଣା ଲେଖିପାରମା? 1କେ, ହେଲା, 1 ଲେଖନା, 1 ପରେ ଫିର୍ 1କେ 1 ବାଇ, ମାନେ 1.1, ତାରପରେ 1.2, 1.3, ଦେଖ, ତାରପରେ ଏନ୍ତା ଡଟ୍ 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 ଯାଇକରି 1.9 ପରେ ଇଟା ଆଏସି 2। ଫିର୍ 2 ନୁ 2.1, 2.2, 2.3, ଫିର୍ ଡଟ୍ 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 କରି 2.9 ପରେ 3 ଆଏସି। ତ ଇତାର ଭିତରେ ବି ଯଦି ଫିର୍ ଇଟାକେ ଆମେ ବନାମା ବୋଇଲେ 1.01, ହେଲା, 1.02, 1.03, ଇଟା ବି ଅସଂଖ୍ୟ ସଂଖ୍ୟାରେ ଏନ୍ତା ନମ୍ବର ବାହାରବା। ତ ଇଟା ହେଲା ଆମର ଆଡ଼ଭାନ୍ସ। ମାନେ ଆମେ ଯଦି 1, 2, 3, 4 ବାବଦରେ ଜାନିଛୁଁ, ତ ଆମେ ଜାନିଛୁଁ ବେସିକ୍। ଆମେ ଯଦି ଆଉ ଭିତରକେ ଟିକେ ଯିମା, ଆଉ 1, 2 ଭିତରେ ଯଦି ଆମେ ଦେଖମା ବୋଇଲେ ସେଟା ଜାନବାରଟାକେ ଆମେ କାଣା କହେମା? ସେଟା ଆମର ଆଡ଼ଭାନ୍ସ ଏ। ତ ସେନ୍ତା ଆମେ ଗ୍ରାମାର ଭିତରେ ଏବେ ଯେନ୍ ଆର୍ଟିକଲକେ ପଢ଼ମା, ତାର ଭିତରକେ ଯିମା ଯେ ଆକ୍ଚୁଆଲି କେନ୍ କେନ୍ ଜାଗାରେ ଯେନ୍ ସ୍ପେସିଫିକ୍ ବୋଲିକରି ଯେନ୍ କୁହାହଉଛି, ସେ ସ୍ପେସିଫିକଟା କାଣା ଏ ଏବାଉଟ୍ ଦ, ହେଲା, ତ କେନ୍ ଜାଗାରେ ଲାଗ୍ସି ସେଟା ଆମେ ଭଲ୍ କରି ଜାନମା ଶିଖମା, ହେଲା। ତ କନସେପ୍ଟଟା କାଣା ଅଛି ଜାନବାର୍ ଲାଗି ଫାର୍ଷ୍ଟ ଦେଖ, ଫାର୍ଷ୍ଟ ଆମକେ ଜାନବାର ଅଛି ଜିରୋ ଆର୍ଟିକଲ। ଯେନ୍ଥିରେ ଆମେ ନୋ ଆର୍ଟିକଲ ବୋଲିକରି ଜାନମା। 2 ନମ୍ବର ଜାନମା ଜେନେରିକ୍ ମିନିଂ। ଯେନ୍ ଜାଗାନ ଆମେ ଡିଫରେନ୍ସ ବନାମା ଡଗ୍ସ, ଅ ଡଗ୍ ଆଉ ଦ ଡଗ୍ ଭିତରେ। କାରଣ ଜେନେରିକ୍ ବୋଇଲେ ଇଟା ମୁଇଁ ଆଗକେ ବତାମି, ଯେନ୍ତା ଆମେ କେନ୍ତା ଡିଫରେନ୍ସ କର୍ମା, ଆଉ ସବୁ ଜିନିଷ୍ ଇଟା ଦ ଏବାଉଟ୍ ଯାଉଛି, ଦ ବିଷୟରେ। ତାରପରେ the with rivers, oceans, mountains, countries, ହେଲା, କଣ୍ଟ୍ରିଜ୍। ତାରପରେ ଫୋର୍ଥରେ ଦେଖ, ଦ ୱିଥ୍ ୟୁନିକ୍ ଥିଙ୍ଗସ୍। ୟୁନିକ୍ ଥିଙ୍ଗସ୍ ବୋଇଲେ ଇଟା ଦୁନିଆରେ ଗୁଟେ ମାତ୍ର ଜିନିଷ୍ ଯେନ୍ଟା କି ସେ ଏକଲା ହିଁ ଏ, ଆଉ ତାର୍ ଛଡ଼ା ଅଲଗା କେନ୍ସି ଜିନିଷ୍ ଅଲଗା କେନ୍ସି ଜାଗାରେ ନି ଥିବା। ତ ସେଟାକେ ଗୁଟେ ୟୁନିକ୍ ବୋଲସନ୍, ଆଉ ସେଟା କେନ୍ସି ବି ଜିନିଷ୍ ସାଙ୍ଗେ ମାନେ କମ୍ପାରେବୁଲ୍ ନାଇଁସେ, ଆମେ ତାହାକେ କମ୍ପେୟାର ହିଁ କରି ନି ପାରୁ। ଯେନ୍ତା for example, the sun, the moon, the Great Wall of China, clear? ଆଉ ଫିଫ୍ଥରେ ଦେଖ ଯେ ସ୍ପେସିଆଲ ରୁଲ୍ସ ଅଛେ ଏବାଉଟ୍ ଆର୍ଟିକଲ୍ସ। ହେଲା, ତ ଇଟା ଆମର ହେଲା ଆଡଭାନ୍ସଟା। ତ ଆଜି ଆମେ କାଣା ଜାନମା ଇ ବାବଦରେ, କାହାର? ଜିରୋ ଆର୍ଟିକଲ ବାବଦରେ, ଠିକ୍ ଅଛେ? ତ ଦେଖ, ଜିରୋ ଆର୍ଟିକଲ କାଣା? What is a zero article? Zero article ବେଲେ କାଣା କି no article used before the noun। ହେଲା, କାଣା? No article used No article is used before the noun. କେନ୍ସି ବି ନାଉନ୍ର ଆଗନୁ ଆର୍ଟିକଲ ୟୁଜ୍ ନି ହେବାରଟାକେ ଆମେ କାଣା କହେମା? ଜିରୋ ଆର୍ଟିକଲ ବୋଲିକିରି କହେମା। ଯେନ୍ତା Dogs are friendly. Water is important. Children like games. ଦେଖ, ଇ ଜାଗାରେ ଆମେ କାଣା କହୁଛୁଁ ଯେ dogs are friendly. Dogs କେନ୍ ପ୍ରକାର? ଫ୍ରେଣ୍ଡଲି। Water is important. Children like games. ତ ଇ ଯେନ୍ ଡଗ୍, ଇ ଯେନ୍ ୱାଟର, ଇ ଯେନ୍ ଚିଲଡ୍ରେନ୍, ଇମାନେ ହେଲେ କାଣା? ଆମର୍ ନାଉନ୍, ନେମିଂ ୱାର୍ଡ। ଇମାନକର୍ ଆଗନୁ ତମେ ଅନୁମାନ କର ଯେ କେନ୍ ପ୍ରକାର କିଛି ନାଉନ୍, ମାନେ ଆର୍ଟିକଲ ବସିଛେ କେଁ, ଅ ଲାଗିଛେ କେଁ, ଏନ୍ ଲାଗିଛେ କେଁ, ଦ ଲାଗିଛେ କେଁ? ନାଇଁ ଲାଗି। କିନ୍ତୁ ଆମେ ଫିର୍ ବି ସେ ନାଉନ୍ ବିଷୟରେ କହୁଛୁ ଯେ ମାନେ କୁକୁରମାନେ ବହୁତ ମାନେ ସାଙ୍ଗ ଭଲିଆ ତାର୍ ମାନେ। Water is important, ବହୁତ ଆବଶ୍ୟକ ଜିନିଷ୍ ଏ କାଣା? ପାନି। Children like games, ଛୁଆମାନେ କାଣା? ଗେମ୍କେ ପସନ୍ଦ କରସନ୍। ତ ଇ ଯେନ୍ କଥା ମାନେ କହେନି, ମୁଇଁ କେନ୍ ପ୍ରକାର କଥା କହେନି? ମୁଇଁ ଓଭରଅଲ୍ ଗୁଟେ କାଣା କହେଲି? General statement. General statement ଦେନି about that noun. ମୁଇଁ ସେ ନାଉନ୍ ବିଷୟରେ କାଣା କଲି? ମୁଇଁ କିଛି ଷ୍ଟେଟମେଣ୍ଟ ଦେନି, ଯେନ୍ଟା ଗୁଟେ ସାଧାରଣ ଷ୍ଟେଟମେଣ୍ଟ, ଯେନ୍ଟା ସଭେ ଜାନିଛନ୍। ତ ସେତେବେଲେ ଆମେ କାଣା କର୍ମା? ଆର୍ଟିକଲ ଆମେ ୟୁଜ୍ ନି କରୁ। Dogs are friendly, ଇଟା ସଭେ ଜାନିଛନ୍। Water is important, ଇଟା ବି ସଭେ ଜାନିଛନ୍। Children like games, ଇଟା ବି ସଭେ ଜାନିଛନ୍। କ୍ଲିୟର? ତ ଆମେ ବ୍ୟବହାର କେତେବେଲେ କରସୁଁ? ଯେତେବେଲେ ଆମେ ଜେନେରାଲ ଷ୍ଟେଟମେଣ୍ଟ ଦେବାର୍ ଲାଗି ଚାହେଁସୁଁ ଏବାଉଟ୍ ନାଉନ୍। କେନ୍ସି ବି ଗୁଟେ ନାଉନ୍ ଲାଗି ଆମେ ଯଦି ତାର୍ କିଛି ବତାବାର ଅଛେ, ସାଧାରଣ ବତାବାର ଅଛେ, ତ ସେତେବେଲେ ଆମେ କାଣା କରସୁଁ? ଆର୍ଟିକଲ୍ ବ୍ୟବହାର ନି କରୁ। ତ ଏଟା କେନ୍ କେନ୍ କେସ୍ରେ ହେସି? ଦେଖ, ଫାର୍ଷ୍ଟ କଥା, we are talking about something in general. କାଣା? We are talking about something, କିଛି ଇନ୍ ଜେନେରାଲ, ହେଲା। ତାରପରେ not a specific thing, ଆମେ ଜେନେରାଲ ମାନେ କିଛି ସାଧାରଣ କଥା କହେବାର୍ ଲାଗି ଚାହୁଁଛୁ ଗୁଟେ ଏଥିର୍ ଲାଗି, କିନ୍ତୁ ଆମେ ସମସ୍ତଙ୍କେ ବୁଝାଲା ଭଳିଆ କହୁଛୁଁ, ହେଲା। ଯେତେବେଲେ ଆମେ ଗୁଟେ "Dogs are loyal" ବୋଲିକରି ଆମେ ଯଦି କହେମା, ସଚ୍ଚୋଟ ସେମାନେ ତାକର୍ ଲାଗି ବୋଲିକରି ଆମେ ଯଦି କହେମା ବଏଲେ ଗୁଟେ ଡଗ୍କେ ଥୋଡ଼ି ବୁଝଉଛେ, ପୁରା ଡଗ୍ର ପୁରା ଜାତିକେ ବୁଝଉଛେ। "Boys are strong" ଏନ୍ତା ଯଦି ଆମେ କହେମା ବଏଲେ ଗୁଟେ ପିଲାର କଥା ଥୋଡ଼ି କୁହାହଉଛେ, ସବୁ ପିଲାର କଥା କୁହାହଉଛେ। "Boys are strong" ବଏଲେ ଯେତ୍କି ବି ପୁରା ପିଲା ଜାତି ଅଛନ୍, ସମସ୍ତେ ଷ୍ଟ୍ରଙ୍ଗ, ହେଲା। ତାରପରେ ମୁଇଁ କହେମି ଫିର୍, "Women are emotional." ତ ସେମାନେ କାଣା ଆନ୍? ଇମୋସନାଲ୍ ଆନ୍। ତ ମୁଇଁ କାଣା କରୁଛେ? ଇନଫର୍ମେସନ୍ ଦଉଛେ ଏବାଉଟ୍ କାଣା? ନାଉନ୍ର। ବଟ୍ ସେଇ ଜାଗାନ ଯେହେତୁ ମୁଇଁ ଗୁଟେ ଜେନେରାଲ ଷ୍ଟେଟମେଣ୍ଟ ଦଉଛେ, ଆଉ ସେଇ ଜାଗାନ ଯାହାର ଯେନ୍ ନାଉନ୍ ବାବଦରେ ମୁଇଁ କହୁଛେ, ସେ ନାଉନ୍ଟା ସମସ୍ତଙ୍କୁ ବୁଝଉଛେ, ଗୁଟେ ଜାତିକେ ଯେତେବେଲେ ବୁଝଉଛେ ଜେନେରାଲ ହିସାବେ, ତ ସେତେବେଲେ ଇନ ଆର୍ଟିକଲ୍ ବ୍ୟବହାର ନି ହୁଏ। କ୍ଲିଅର୍? ତ ଏଇଟା ତିନିଟା କଣ୍ଡିସନରେ ହେସି, ହେଲା। In general, not a specific thing. ଆମେ କେନ୍ସି ସ୍ପେସିଫିକ୍ ଥିଙ୍ଗ ଲାଗି ନାଇଁ କହେବାର୍, not a specific things. Clear? ତ ଏଇ ଯେନ୍ ଜେନେରାଲ କଥା ଉଠ୍ସି, ପହେଲା କେନ୍ କେନ୍ ଜାଗାରେ ଉଠ୍ସି? ତ ପହେଲା ଦେଖ, 1 ନମ୍ବରରେ ପ୍ଲୁରାଲ ନାଉନ୍। କେନ୍ସି ବି ପ୍ଲୁରାଲ ନାଉନ୍କେ ଆମେ କାଣା କରୁଛୁଁ? ଇନ୍ ଜେନେରାଲ କିଛି କଥା କହୁଛୁ ଆମେ। ଫର୍ ଏକ୍ଜାମ୍ପଲ୍ ଦେଖ, "Dogs are loyal." Dogs are loyal. ଏନ୍ତା କହେନା ଆମେ। ଇ ଜାଗାନ "Dogs are loyal" ବୋଲିକରି ଯେନ୍ କହୁଛେଁ, ମୁଇଁ କେନ୍ ଡଗ୍ର କଥା କହୁଛେଁ? ଯେତେ ପୁରା ଡଗ୍ ଅଛନ୍, ପୁରା ପୃଥିବୀରେ ଯେତ୍କି ବି ଡଗ୍ ଅଛନ୍, ସବୁ ଡଗ୍ର କଥା କୁହାହଉଛି, ହେଲା। ତ ଇଟା ଅଛି ଇନ୍ ଜେନେରାଲ। ଆଉ ଇନକା କାଣା? All dogs, all dogs as a class. ଅର୍ଥାତ୍ ଗୁଟେ ମାନେ ଜାତି ହିସାବରେ ଇ ଜାଗାନ ଡଗ୍ସକେ ଦେଖାଯାଉଛି, ହେଲା, ପ୍ଲୁରାଲ ନାଉନ୍ ଜାଗାନ, ହେଲା। ଅଦର ଏକ୍ଜାମ୍ପଲ୍ ଦେଖମା। Birds can fly. ଆମେ ଇଟା ସବେ ଜାନିଛୁଁ ଯେ ଛେରିମାନେ ଉଡ଼ି ପାରସନ୍। Birds can fly, ଇଟା ବି ସାଧାରଣ କଥା ହେ। Tigers are dangerous. କାଣା? ଡେଞ୍ଜରିୟସ୍, ବିପଦପୂର୍ଣ୍ଣ, ହେଲା। କିଏ? ଟାଇଗର ମାନେ। ବାର୍ଡସ୍ ମାନେ ଉପରେ ଉଡ଼ି ପାରସନ୍, ଟାଇଗର୍ସ ମାନେ ବହୁତ ବିପଜ୍ଜନକ ଆନ୍। Then books are useful. Books are useful. ତ ଇଟା ବି ଆମର୍ ଦରକାରୀ ଏ ବହି ଗୁଡ଼ିକ। ତ ଇ ଜାଗାନ ଆମେ ଇନ୍ ଜେନେରାଲ କଥା କହୁଛୁଁ, ସେଥିର୍ଲାଗି ବୋଲିକରି ଆମେ କାଣା କରୁଛୁଁ? ଇନ କେନ୍ସି ବି ଆର୍ଟିକଲ୍ ଆମେ ନି ବସାବାର୍, ହେଲା। ବଟ୍ ଏବେ ଯଦି ମୁଇଁ କହେମି ବାର୍ଡ ବାବଦରେ, "Birds can fly", ତାରପରେ ଫିର୍ ଦୁଇ ଚାରିଟା କହେମି କି "The bird can fly fastly", ହେଲା। ମୁଇଁ କାଣା କହୁଛେଁ କି ଗୁଟେ, ଫିର୍ ଆମେ ଯେତେବେଲେ ମୁଇଁ 2 ନମ୍ବର ସେ ବାର୍ଡ ବାବଦରେ ବତଉଛେଁ, ଟାଇଗର୍ସ ବାବଦରେ ବତଉଛେଁ, ବୁକ୍ସ ବାବଦରେ ବତଉଛେଁ ବଏଲେ ସେତେବେଲେ ଦ ଆସବା। କ୍ଲିଅର? ଇଟା ଗଲା ଗୁଟେ କଣ୍ଡିସନ୍। ସେକେଣ୍ଡ କଣ୍ଡିସନ୍ରେ ଦେଖ, ଅନକାଉଣ୍ଟେବଲ୍ ନାଉନ୍ ଇନ୍ ଜେନେରାଲ। ଇଟା ପ୍ଲୁରାଲ ନାଉନ୍ ଜେନେରାଲ ଥିଲା। ଏବେ ଦେଖ ତମର ଅନକାଉଣ୍ଟେବଲ୍ ନାଉନ୍ସ ଇନ୍ ଜେନେରାଲ। ଯେନ୍ଟା ସମସ୍ତଙ୍କ ଲାଗି କୁହାଯାଉଛେ, ଆଉ ଯେତେବେଲେ ଯାହାର ବିଷୟରେ କୁହାଯାଉଛେ, ସେଟା ସବୁ ଜିନିଷ୍କେ, ଯେତ୍କି ବି ସେ ତାର୍ ଭଲିଆ ଜିନିଷ୍ ଦୁନିଆରେ ଅଛନ୍, ସବୁକେ ବୁଝାଉଛେ। ଏବେ ଅନକାଉଣ୍ଟେବଲ୍ ନାଉନ୍ ନେମା ବେଲେ ଦେଖ, ଗୁଟେ ସେଣ୍ଟେନ୍ସ ଦେଖ। Water is essential. ଅତି ଆବଶ୍ୟକ ଜିନିଷ୍ ଏ କାଣା? ପାଣି। Water is essential. ଇ ଜାଗାନ ଆମେ କାଣା କହୁଛୁଁ? ପାଣି ବାବଦରେ ବତଉଛୁଁ। ତ ପାଣିଟା ଆମର୍ ଲାଗି ବହୁତ ଏସେନ୍ସିଆଲ୍ ଏ, ଅତି ଆବଶ୍ୟକ ଜିନିଷ୍ ଏ। କିନ୍ତୁ ଯେନ୍ ପାଣି ବୋଲି କହୁଛୁଁ, ଇଟା ଆମର୍ ଘର୍ ଆଗଡ଼ର୍ ପାଏନ୍କେ ମୁଇଁ ବତଉଛେଁ, ଆମର୍ ଗାଁର୍ ବନ୍ଧିର୍ ପାଏନ୍କେ ବତଉଛେଁ, କି ନଦୀର୍ ପାଏନ୍କେ ବତଉଛେଁ, କି ସମୁଦ୍ରର ପାଏନ୍କେ ବତଉଛେଁ କେଁ? ନାଇଁ, ମୁଇଁ ପୁରା ପାଣି ବୋଇଲେ ପୁରା ଇ ଟୋଟାଲ୍ ପୁରା ୟୁନିଭର୍ସରେ ଯେନ୍ ଜାଗାନ ବି ପାଣି ଅଛେ, ସେ ପାଣିର କଥା ମୁଇଁ କହୁଛେଁ। ତ ଇ ଯେନ୍ ପାଏନ୍ କହୁଛେଁ, ଇ ପାଏନ୍ଟା ଇନ ଏସେନ୍ସିଆଲ୍, ଅତି ଆବଶ୍ୟକ। ତ ଇଟା ମୁଇଁ ଇନ୍ ଜେନେରାଲ୍ କଥା କହୁଛେଁ, ସାଧାରଣ ହିସାବରେ ଗୁଟେ କୁହାଯାଉଛେ, ପାଏନ୍ ବାବଦରେ ଗୁଟେ ଇନଫରମେସନ୍ ଏ, ଆମେ ସେଟା ଜାନବାର କଥା, water is essential ବୋଲିକରି। ହେଲା। ଦେନ୍ ଅଦର ଦେଖ, milk is nutritious. କାଣା? ନ୍ୟୁଟ୍ରିସିୟସ୍। ତ ସବୁ ପ୍ରକାର ମାନେ ଭିଟାମିନ୍ ରହିଛେ କେନ୍ଥିରେ? ମିଲ୍କରେ। ତ ଆମେ କାଣା କହୁଛୁଁ ଯେ milk is nutritious ବୋଲିକରି। ହେଲା, ତ ମୁଇଁ ମିଲ୍କର ବାବଦରେ କହୁଛେଁ, ମୁଇଁ କେନ୍ ଗାଈରଟା ନି କହବାର୍ କି ମୁଇଁ କେନ୍ ମାନେ ମଇଁଷିରଟା ନି କହବାର୍, ହେଲା। ତ ମୁଇଁ କାଣା କହୁଛେଁ, ମିଲ୍କର କଥା ପଡ଼ିଛେ ବୋଲେ ମିଲ୍କ ବୋଲେ ମିଲ୍କ ସବୁନୁ ତାର୍ ମାନେ ନ୍ୟୁଟ୍ରିସିୟସ୍ ହେ, ହେଲା। ଦେନ୍ honesty is important. ଗୁଟେ ଲୋକକେ ଯଦି କାମ୍ କରି କରି ଜିଇଁବାର୍ ଅଛେ, ତାହେଲେ ତାହାକେ ଅନେଷ୍ଟି ଦେଖାବାର୍ ଲାଗି ପଡ଼ବା। ତ honesty is important, ହେଲା। ସଚ୍ଚୋଟତା, ସଚ୍ଚୋଟ ପଣିଆ ଟା ବହୁତ ଜରୁରୀ ହେ। କ୍ଲିୟର? ତ ଏଇ ଜାଗାରେ ଦେଖ, ଅନେଷ୍ଟି ହେଲା, ମାନେ ୱାଟର ହେଲା, ମିଲ୍କ ହେଲା, ଅନେଷ୍ଟି ହେଲା, ଏଇଟା ହେଲା ଆମର କାଣା? ଅନକାଉଣ୍ଟେବଲ୍ ନାଉନ୍। ଇନ୍ ଜେନେରାଲ ଟର୍ମରେ ଆମେ କାଣା ବ୍ୟବହାର କରୁଛୁ? ନୋ ଆର୍ଟିକଲ, ଅର୍ଥାତ୍ we cannot use a, sorry, ହଁ, a definite article or indefinite article with uncountable noun when they are in general. ଜାନନା? ଦେଖ, ଏବେ ଆମେ ଦେଖମା, କମ୍ପେୟାର କର୍ମା ଜେନେରାଲ ଭର୍ସେସ୍ ମାନେ ସ୍ପେସିଫିକ୍। Compare general versus specific. ଦେଖ, ଜେନେରାଲ କେନ୍ଟା ଏ ଆଉ ଗୁଟେ ନିର୍ଦ୍ଦିଷ୍ଟ କେନ୍ଟା ଏ, ସାଧାରଣ କେନ୍ଟା ଏ ଆଉ ଗୁଟେ ପର୍ଟିକୁଲାର ଗୁଟେ କେନ୍ଟା ଏ, ସେଟାକେ ଆମେ କମ୍ପାରିଜନ୍ କର୍ମା। ହେଲା, ୱେଦର ଇଟା ଗୁଟେ ଅନକାଉଣ୍ଟେବଲ୍ ନାଉନ୍ର କଥା କୁହାଯାଇଥାଇପାରୁ କିମ୍ବା କାଉଣ୍ଟେବଲ୍ ନାଉନ୍ର କଥା କୁହାଯାଇଥାଇପାରୁ। ଏଟା ହେଲା କାଉଣ୍ଟେବଲ୍ ନାଉନ୍, ଏଟା ହେଲା ଅନକାଉଣ୍ଟେବଲ୍ ନାଉନ୍। ହେଲା, ଦେଖ, ଜେନେରାଲ, ଆମେ ଇ ଜାଗାନ କାଉଣ୍ଟେବଲ୍ ନାଉନ୍ ଆଉ ଅନକାଉଣ୍ଟେବଲ୍ ଦୁହିଟା ନେମା। ଦେଖ, water is important. ଆମେ କାଣା କହେନା? Water is important. ଇ ଜାଗାନ ଇ ୱାଟରଟା କାଣା ଏ? ଅନକାଉଣ୍ଟେବଲ୍ ଏ। ତ ଆମେ କାଣା ଲେଖମା? ଅନକାଉଣ୍ଟେବଲ୍, ଅନକାଉଣ୍ଟେବଲ୍ ନାଉନ୍। ଅନକାଉଣ୍ଟେବଲ୍ ନାଉନ୍ଟା ଇନ କାଣା ସ୍ପେସିଫିକ୍ ଏ କେଁ? ନାଇଁ ସେ ସ୍ପେସିଫିକ୍, କାରଣ ଆମେ ସବୁ ପେନ୍ର କଥା କହୁଛୁ, ଆମେ କେନ୍ସି ଗୁଟେ ପେନ୍ର କଥା ନି କହେବାର୍। କିନ୍ତୁ ଯଦି ଆମେ ଏଟାକେ, ଏଟା ଜେନେରାଲ ଗଲା, ଏଟାକେ ଯଦି ଆମେ ସ୍ପେସିଫିକ୍ ବନାମା ବୋଇଲେ ଆମେ ସ୍ପେସିଫିକ୍ ଲାଗି କାଣା କର୍ମା? ଡେଫିନାଇଟ୍ ଆର୍ଟିକଲ୍ ଆନମା। ତ ଆମେ କାଣା ବ୍ୟବହାର କର୍ମା? ଦ। ଦ water in this bottle is cold. ଇତାର ଅର୍ଥ କାଣା ଯେ ମୁଇଁ ସବୁ ପାଏନ୍ର କଥା ନି କହେବାର୍, ମୁଇଁ ପାଏନ୍, କେନ୍ ପାଏନ୍ର କଥା କହୁଛେଁ? ବୋତଲ ଭିତରର୍ ପାଏନ୍। ତ the water in this bottle is cold. ବୋତଲରେ ଥିବାର ଥଣ୍ଡା ପାଏନ୍ଟା, ମାନେ ପାଏନ୍ଟା ଥଣ୍ଡା ଅଛି। ତ ଏଇ ଜାଗାନ ଦେଖ, ୱାଟରର ଆଗରୁ ଦ ବ୍ୟବହାର ହେଲା। କାଣା ବ୍ୟବହାର ହେଲା? ଦ। କିନ୍ତୁ କଣ୍ଡିସନ୍ ହେଲା ଏଇଟା ସ୍ପେସିଫିକ୍ ଏ, କାରଣ ମୁଇଁ ସେ ମାନେ ବୋତଲ ଭିତରେ ଥିବାର ପାଏନ୍ର କଥା କହୁଛେ, ମୁଇଁ ସବୁ ପାଏନ୍ର କଥା ନି କହେବାର୍। ହେଲା, ତ ହେଥିଲାଗି ଇନକା କାଣା ଲାଗଲା? ଜିରୋ ଆର୍ଟିକଲ୍, ଯେନ୍ଟାକି ଆର୍ଟିକଲ୍ ହିଁ ବ୍ୟବହାର ନି ହେଇ। ବଟ୍ ସେମ୍ ଜିନିଷ୍ ଯେତେବେଲେ ଆମେ ଆର୍ଟିକଲ୍ ସେ ଅନକାଉଣ୍ଟେବଲ୍ ଲାଗି ଲଗାନା ଏଇଟା, ତ ସେ ଜାଗାନ କାଣା ହଉଛେ ଯେ ମୁଇଁ ଗୁଟେ ସ୍ପେସିଫିକ୍ ପାଏନ୍ର କଥା କହୁଛେଁ, so that I can put definite article. Clear? Then 3 number ଦେଖ, proper names usually take zero article. ଏଇଟା ମେନ୍ ପଏଣ୍ଟ ହେ। Proper nouns usually take zero article. Proper noun ବୋଇଲେ କାଣା? ଗୁଟେ ପର୍ଟିକୁଲାର ନାଁ, ଯେନ୍ ନାଁରେ ଆମେ ତାହାକେ ଜାନସୁଁ। ଫର୍ ଏକ୍ଜାମ୍ପଲ୍, ଇଣ୍ଡିଆ, ଓଡ଼ିଶା, ରାମ, ସୀତା। ତ ଦେଖ, ଆମେ ବ୍ୟକ୍ତି ବିଶେଷର ନାଁ ରାମ, ଜଣେ ଝିଅ ପିଲା ନାଁ ସୀତା, ଗୋଟେ ଦେଶର ନାଁ ଇଣ୍ଡିଆ, ଗୋଟେ ଷ୍ଟେଟ୍ର ନାଁ ଓଡ଼ିଶା। ତ ଏଇଟା ଗୋଟେ particular name of a noun. ତ ଏଟାକେ ଆମେ କାଣା କହେମା? ଏଇଟା ମାନେ ହେଲେ ଆମର କାଣା? Proper noun. ତ ପ୍ରପର୍ ନାଉନ୍ କେତେବେଲେ ବି ଦ ନି ନିଏ, ହେଲା। ଯେନ୍ତା ଆମେ ଯଦି ଫିର୍ ଏମିତିକେ ଲଗେଇକରି କିଛି ସେଣ୍ଟେନ୍ସ ବନାମା, କେନ୍ତା ହେବା ଦେଖ। India is a large country. ହେଲା, ଇଣ୍ଡିଆ ଗୁଟେ କାଣା? ବହୁତ ବଡ଼ ଦେଶଟିଏ। India is a large country. ତ ଏଇ ଜାଗାନ ଦେଖ, ଦ ଇଣ୍ଡିଆ ନି କୁହାଯାଇ କି ଅ ଇଣ୍ଡିଆ କୁହା ନି ଯାଇ କି ଆନ୍ ଇଣ୍ଡିଆ କୁହା ନି ଯାଇ, ଇନ ଆର୍ଟିକଲ୍ ନି ହିଁ ଲାଗି। ଏଇ ଜାଗାନ ଆର୍ଟିକଲ୍ ନି ହିଁ ଲାଗି, କାରଣ ଇଟା ଗୁଟେ ଆମର କାଣା ଏ? ପ୍ରପର୍ ନାଉନ୍ ଏ। ତ ପ୍ରପର୍ ନାଉନ୍ କେତେବେଲେ ବି ଦଟା ନି ନିଏ। ହେଲା, ସେକେଣ୍ଡ ସେଣ୍ଟେନ୍ସ ଦେଖ, Ram is my friend. Ram is my friend. ତ ହେନ୍ତା ଇଟା ପ୍ରପର୍ ନାଉନ୍ ଏ ବୋଇଲେ ଇନ ଦ ବ୍ୟବହାର ନି ହେଲା। ବଟ୍ କେତେଟା କେସ୍ରେ ଆମେ କାଣା କର୍ମା, ସେ ଆର୍ଟିକଲ୍କେ ଲଗାମା, ଦ ଇଣ୍ଡିଆ, ଦ ରାମ। ହେଲା, କେତେଟା ଏକ୍ସେପସନ୍ ଅଛେ ଯେନ୍ଟାକି ରୁଲ୍ସ ଏନକା ଲାଗୁ ନି ହୁଏ, ତ ସେ କ୍ଷେତ୍ରରେ ଆମେ କାଣା କର୍ମା? ଦ ୟୁଜ୍ ହେଇପାର୍ମା, ଯେନ୍ଟା ଆମେ ପରେ ଦେଖମା। ହେଲା, ବଟ୍ ଏବେ ଏତ୍କି ମନେ ରଖ ତୁମେ କି କେନ୍ସି ବି ଗୁଟେ ପ୍ରପର୍ ନାଉନ୍ଟା ଦ ନି ନିଏ। ହେଲା, ଦ କେତେବେଲେ ନେବା ସେଟା ଆଗକେ ଆମେ ଦେଖମା। କେନ୍ସି ବି ଲାଙ୍ଗୁଏଜ୍, ହେଲା, କେନ୍ସି ବି ଲାଙ୍ଗୁଏଜ୍ ୟୁଜ୍ ଜିରୋ ଆର୍ଟିକଲ୍, ଅର୍ଥାତ୍ ଆର୍ଟିକଲ୍ ନି ଲାଗେ। ଲାଙ୍ଗୁଏଜେସ୍ ନୋ ଆର୍ଟିକଲ୍, ଆର୍ଟିକଲ୍ ହିଁ ନି ନିଏ। ଫର୍ ଏକ୍ଜାମ୍ପଲ୍, ଆମେ ପଢ଼ୁଛୁ କାଣା? ଇଂଲିଶ। ତ କାଣା ଲେଖ୍ମା? English is easy. English is easy. Odisha is beautiful. Hindi is widely spoken. Hindi is widely spoken. ହେଲା, ବହୁତ ଜାଗାରେ ହିନ୍ଦୀକେ କୁହାଯାଏସି, ହେଲା, ହିନ୍ଦୀ ଭାଷା ଚଲାଚଲ୍ କରସୁଁ ଆମେ। ତ ଏଇ ଜାଗାନେ ଦେଖ, ଇଟା ବି ଗୁଟେ କାଣା ଏ? ଲାଙ୍ଗୁଏଜ୍ ଏ। ଇ ଲାଙ୍ଗୁଏଜ୍ ଲାଗି କେତେବେଲେ ବି ଆମେ ଦକେ ବ୍ୟବହାର କରି ନି ପାରୁ। ସେକେଣ୍ଡ ହେଲା ଆମର ସ୍କୁଲ ସବଜେକ୍ଟ। ସ୍କୁଲ ସବଜେକ୍ଟରେ ବି ଆମେ ମାନେ ଦ ଲଗେଇ ନି ପାରୁ। ଯେନ୍ତା ସ୍କୁଲ ସବଜେକ୍ଟ, ୟୁଜ୍ ଜିରୋ article. ଏକ୍ଜାମ୍ପଲ୍ ଦେଖମା। Mathematics is interesting. Mathematics is interesting. History is important. Science helps us understand nature. Science helps us understand nature. ହେଲା, ଆମେ ପରିବେଶକେ ବୁଝବାର୍ ଲାଗି ଆମକେ କିଏ? ବିଜ୍ଞାନ ସାହାଯ୍ୟ କରସି। ତ ଇଟା ହେଲା ଆମର କାଣା? ସ୍କୁଲ ସବଜେକ୍ଟ, ହିଷ୍ଟ୍ରି, ସାଇନ୍ସ, ତାରପରେ ଜିଓଗ୍ରାଫି ବି ଆସିଯିବା। ହେଲା, ଜିଓଗ୍ରାଫି ହେବା, ବାୟୋଲୋଜି ହେବା, କେମିଷ୍ଟ୍ରି ହେବା, ଏ ସବୁ ଜିନିଷ୍ ମାନେ କାଣା ହେଇଯିବା? ଆର୍ଟିକଲ ନି ନିଏ, ଦ ବ୍ୟବହାର ହେଇପାରିବ ନାହିଁ। ହେଲା, ଦେନ୍ 6 ନମ୍ବର ପଏଣ୍ଟ ଦେଖମା। Meals usually use zero articles. Meal ବୋଲେ ଆମର ଖାନାଟା, ୟୁଜୁଆଲି ୟୁଜ୍ ଜିରୋ ଆର୍ଟିକଲ। ହେଲା, ଇଟା ହେଲା ଆମର କାଣା? Zero article. Clear? ତ ସେଣ୍ଟେନ୍ସ ଦେଖମା, ଏକ୍ଜାମ୍ପଲ୍, ଯେନ୍ ଜାଗାନୁ ଆମେ କେନ୍ସି ବି ଖାନା ପିନା ଆଇଟମ୍ ଲାଗି ଆମେ ଦକେ ବ୍ୟବହାର ନି କରୁ। ହେଲା, ତ ପହେଲା ଅଛି କାଣା? I had breakfast. ମୁଇଁ ବ୍ରେକଫାଷ୍ଟ କରି ସାରିଛେଁ। We ate lunch. ହେଲା, ଦ୍ୱିପହରର ଯେନ୍ ଖାନା ଆମେ ଖାଇ ସାରିଛୁଁ, ତ we ate lunch. They cooked dinner. ହେଲା, କାଣା ହେଲା? They cooked dinner. ତ ଏଇ ଜାଗାନ ଦେଖ, ଖାନା ପିନା, ଏଇଟା ତ ଅବଜେକ୍ଟ ଅଛି ଏଇ ଜାଗାନ, ଫିର୍ ବି ଇ ଯେନ୍ breakfast, lunch, cooked, dinner, sorry, cooked ବୋଲୁଛେଁ, ଡିନର, ତ ଇମାନଙ୍କର ଆଗନୁ ଇଟା ତ ଯେହେତୁ ଗୁଟେ ଖାନା ପିନାର ନେମିଂ ୱାର୍ଡ ନାଉନ୍ ଏ, ତ ଇ ଜାଗାନ ଆମର କାଣା ବସବାର କଥା? ନାଉନ୍, ଆର୍ଟିକଲ ବସବାର କଥା। ତ ଇନ ନି ବସି, କାରଣ କେନ୍ସି ବି ଆମର ମିଲ୍ସ ଲାଗି ଆମେ ଜିରୋ ଆର୍ଟିକଲ ବ୍ୟବହାର କର୍ମା, ଯେନ୍ ଜାଗାନ କି ଆମେ ମାନେ ଦକେ ବ୍ୟବହାର ନି କରୁ। ତାରପରେ ଦେଖ ଯେ ଆମେ ତ ଜାନ୍ନା କାଣା, ମିଲ୍ସ ମେନକର୍ ଲାଗି କେନ୍ସି ବି ହାଲତରେ ଆର୍ଟିକଲ୍ ଆମେ ନି ବସୁଁ। ତାରପରେ ଆମେ ଦେଖମା 7 ନମ୍ବର ପଏଣ୍ଟ। Sports use zero article. କେନ୍ସି ବି ସ୍ପୋର୍ଟସରେ, ସ୍ପୋର୍ଟସର ନାଁରେ ବି ଆମେ କାଣା ଆର୍ଟିକଲ୍ ଲଗେଇ ନି ପାରୁଁ। Use zero articles. Example ଦେଖ, I play cricket. ମୁଇଁ କାଣା କହେଲି? I play cricket. She likes football. They enjoy tennis. ତ ଇଟା ଆମର୍ ସ୍ପୋର୍ଟସ ମାନକର୍ ନାଁ ଏ, କାଣା? କ୍ରିକେଟ, ଫୁଟବଲ ଆଉ ଟେନିସ୍। ହେଲା, ତ ଏଛେନ୍ ଖେଲ୍ ଲାଗି ବି, କେନ୍ସି ବି ଖେଲ୍ ମାନକର୍ ନାଁ ମାନକର୍ ଲାଗି ବି ଆମେ କାଣା କର୍ମା? ଆର୍ଟିକଲ୍ ନି ବସଉଁ। କାରଣ ଆମେ I play cricket ଯେନ୍ କହୁଛୁଁ, ଇଥିରେ ଆମେ ଗୁଟେ, ଦୁଇଟା, ତିନିଟା କ୍ରିକେଟ, ଆମେ ଇଟାକେ ଆମେ ଫୁଟବଲ୍ସ କରି ନି ପାରୁଁ, କ୍ରିକେଟ୍ସ କରି ନି ପାରୁଁ, ଟେନିସିସ୍ କରି ନି ପାରୁଁ ଆମେ, ବୁଝିପାରୁଛ? କାରଣ ଇଟା ତମର ଅନକାଉଣ୍ଟେବଲ୍ ନାଉନ୍ ବି ଏ। ଯଦି ଆମେ ହେନ୍ତା ମିନିଂରେ ବି ଦେଖମା ବଏଲେ ଆମେ କେନ୍ସି ବି ହାଲତରେ ଆମେ ଲଗେଇ ନି ପାରୁଁ। ଯଦି ଆମେ ଜାନିଛୁଁ ନା, ଏ ଆଉ ଏନ୍ଟା ଆମର୍ ଏଥିରେ ନି ଲାଗେ, ତ ଏ ଏନ୍ର ତ ମାନେ ପ୍ରଶ୍ନ ହିଁ ନି ଉଠବାର୍। କିନ୍ତୁ ଦର କଥା ଯେହେତୁ ଆମେ କହୁଛୁଁ, ତ ଦଟା ବି କାଣା ହେବା, ଯେତେବେଲେ ଆମେ ଇ ସ୍ପୋର୍ଟସର ମାନେ ଇଟା ଇଏ କର୍ମା, ତ ଇଟା ଅଲରେଡ଼ି ଡେଫିନାଇଟ୍ ଏ। କେନ୍ସି ବି ଜିନିଷଟି ଅଲରେଡ଼ି ଗୁଟେ ଡେଫିନାଇଟ୍ ଅଛେ ପୁରା, ତ ଆମେ ଦ ଲଗେଇକରି ଫିର୍ ଡବଲ୍ ଡେଫିନାଇଟ୍ କାଇଁ କର୍ମା? ଆମେ କ୍ରିକେଟ ବଏଲେ ଜାନୁଛୁଁ, ଫୁଟବଲ ବଏଲେ ଜାନୁଛୁଁ, ଟେନିସ୍ ବଏଲେ ଜାନୁଛୁଁ। ଏଇଟା ତ ଗୁଟେ ଗୁଟେ କାଣା ସ୍ପେସିଫିକ୍ ନାଁ ଏ ଗୁଟେ ଗେମ୍ର। କ୍ଲିୟର? ତ ଇଟା ଇଥିରେ ବି ସ୍ପୋର୍ଟସ ମାନକର୍ ନାଁରେ ବି ଆମେ ଆର୍ଟିକଲ୍ ନି ଲଗାଉଁ, ଅର୍ ଆମେ ୟୁଜ୍ କାଣା କର୍ମା? Zero article. ଦେଖ, ୟୁଜ୍ ଜିରୋ ଆର୍ଟିକଲ୍ ମତଲବ ନୋ ଆର୍ଟିକଲ୍, ଠିକ୍ ଅଛି? ତାରପରେ ଗୁଟେ ଜିନିଷ କମ୍ପାରିଜନଟେ ଦେଖମା ଯେ ଯେତେବେଲେ ଆମେ କେତେବେଲେ କହୁଛୁଁ, ଏଇ ଯେନ୍ କଥାବାର୍ତ୍ତାଟା ଆମେ କହୁଛୁଁ ଯେ ଏଇ ଯେନ୍ ମୁଇଁ ଗୁଟେ କେଜୁଆଲି ଗୁଟେ କଥାଟେ କହୁଛେଁ ଯେ I saw, ମୁଇଁ ଗୁଟେ ପିଲାଟେ ଦେଖିନି, I saw a boy. ମୁଇଁ ଯଦି ଇ ପିଲାର ବାବଦରେ ଫିର୍ କହେମି, କେଁ କହେମି? He saw the boy. ମୁଇଁ କାଣା କହେନି? ମୁଇଁ ଗୁଟେ ପିଲାକେ ଦେଖିଲି, ସେ ସେ ପିଲାକେ ଦେଖଲା, ବଏଲେ ସେ ଜାନିଛେ ମୁଇଁ ଦେଖଲା ପିଲାକେ, ହେଲା, ମୁଇଁ ଦେଖଲା ପିଲାକେ ସେ ଜାନିଛେ। ତ ମୁଇଁ ଯଦି କହୁଛେଁ I saw a boy, ମୁଇଁ ଗୁଟେ ପିଲାକେ ଦେଖିଲି, he saw the boy, ସେ ବି ମୁଇଁ ଦେଖଲା ପିଲାକେ ଦେଖଲା, ତ ମୁଇଁ ସେ ବାବଦରେ ଜାନିଛେଁ, ତ ମୁଇଁ କହୁଛେଁ ସେ କଥାକେ। ତ ମୁଇଁ ଯେହେତୁ ଜାନି ପକାନି ସେ ପିଲାକେ ସେ ବି ଦେଖିଛେ ବୋଲିକରି, ତ ମୁଇଁ ବ୍ୟବହାର କାଣା କନି? ଦ ବୟ। ହେଲା, ଇଟା ଗୁଟେ ଫାର୍ଷ୍ଟ ଗଲା। ସେକେଣ୍ଡ ଲାଇନ୍ରେ ଆମେ କାଣା କରସୁଁ? I saw, ଆଉ ଗୁଟେ ଜିନିଷ ଦେଖ, I ate the ହଁ, I ate fruits. ଆମେ କାଣା କହେନା? I ate fruits. ମୁଇଁ ଫଲମୂଲ ଖାଏନି। ହେଲା, ଏକ ସେକେଣ୍ଡ, ଫ୍ରୁଟ୍ସ ନି କହୁଁ, ଫ୍ରୁଟ୍ସରେ ସ୍ପେଲିଂ ବି ହେନ୍ତି FRUITS ହେସି, ଫ୍ରୁଟ୍ସ। ତ I ate ନି କରୁଁ, ମୁଇଁ ଏକ୍ଜାମ୍ପଲ୍ ତମକେ ଦଉଛେଁ, ରହ ଏକ ସେକେଣ୍ଡ। I took a flower. ମୁଇଁ କାଣା କହେନି? I took a flower. ମୁଇଁ ଫୁଲ୍ଟେ ନେଲି। ଇ ଜାଗାନ ଯେତେବେଲେ ମୁଇଁ ଫୁଲ୍କେ ଫେର୍ ନେକ୍ସଟ ଟାଇମ୍ ମେନସନ୍ କରୁଛେଁ, କାଣା କହେମି? The flower was very beautiful." ମୁଇଁ କାଣା କହେନି, ସେ ଫୁଲଟା ଅତି ସୁନ୍ଦର ଥିଲା। ତ ମୁଇଁ କାଣା କହୁଛେଁ? Very beautiful. ତ ଯେତେବେଲେ ମୁଇଁ ସେକେଣ୍ଡ ଟାଇମ୍ ମେନସନ୍ କରୁଛେଁ ବେଲେ ମୁଇଁ କାଣା କରୁଛେଁ? ଦ ବ୍ୟବହାର କରୁଛେଁ, ସେ ସେମ୍ ଜିନିଷ୍ ଲାଗି। ତ ଯେତେବେଲେ ଆମେ ନୋ ଆର୍ଟିକଲର କଥା କହୁଛୁଁ, ଯଦି ଆମେ କ୍ୟାଜୁଆଲି ତିନିଟା ସେଣ୍ଟେନ୍ସ ଲେଖୁଛୁଁ, ମୁଇଁ ଦେଖ ଯେ ଆମେ କମ୍ପାରିଜନ୍ କର୍ମା ଯେ ଅ ଟାଇଗର, ଦ ଟାଇଗର ବାବଦରେ ଆଉ ଖାଲି ଟାଇଗର ବାବଦରେ। ଦେଖ, ଯେତେବେଲେ ମୁଇଁ ଅ ଟାଇଗର ବୋଲିକରି କହୁଛେଁ, ହେଲା, ତ ଇଟା କାଣାକେ ବୁଝାବା? ଇନଡିଫିନାଇଟ୍, କେନ୍ସି ବି ଟାଇଗର ବିଷୟରେ କୁହାଯାଉଛି। ତ ଅ ଟାଇଗର ବୋଇଲେ କାଣା? ପୁରା ସମଗ୍ର ଗୁଟେ କ୍ଲାସ୍କେ ବୁଝାଉଛି, ହେଲା, କାଣା? କ୍ଲାସ୍କେ ବୁଝାଉଛି। ଯଦି ମୁଇଁ ଦ ଟାଇଗର ବୋଲୁଛେଁ, ତ ମୁଇଁ କେନ୍ସି ବି ଜାନଲା ଟାଇଗର ବାବଦରେ କହୁଛେଁ, ଗୁଟେ ସ୍ପେସିଫିକ୍ ଟାଇଗର କ୍ୟାଟାଗୋରୀର କଥାକେ ମୁଇଁ କହୁଛେଁ, ସେ ଜାଗାରେ ମୁଇଁ ଦ ଟାଇଗର କହୁଛେଁ। ଆଉ ଟାଇଗର୍ସ ବୋଲିକରି ଯେତେବେଲେ ମୁଇଁ କହୁଛେଁ, ଇଟା ମୁଇଁ କାହାର ଲାଗି କହୁଛେଁ? ଇଟା ଅଲ୍ ଟାଇଗର ଜେନେରାଲି, ବୋଇଲେ ସାଧାରଣ ହିସାବରେ ଯେତ୍କି ବି ପୁରା ଯେତ୍କି ଜାଗାନ ବି ଟାଇଗର୍ସ ଅଛନ୍, ସେମାନଙ୍କର ଉପରେ ଗୁଟେ ମୁଇଁ ଷ୍ଟେଟମେଣ୍ଟ ଦଉଛେଁ, ଜେନେରାଲ ଷ୍ଟେଟମେଣ୍ଟ ଦଉଛେଁ। ଯେନ୍ତା ତିନ୍ହି ପ୍ରକାର ଆମେ ଯଦି ସେଣ୍ଟେନ୍ସ ଦେଖମା, ତ ଦେଖ, ଏଇଟା A tiger is a dangerous animal. ଗୁଟେ ମାନେ ବହୁତ ଡେଞ୍ଜରିୟସ୍ ପଶୁଟେ କିଏ? ଟାଇଗରଟା, ହେଲା, ବିପଦପୂର୍ଣ୍ଣ ପଶୁ ଏ, ଡେଞ୍ଜରିୟସ୍ ଏନିମଲ୍। ଦ ଟାଇଗରର କଥା ଯଦି କହେମା, ତ ଯେତେବେଲେ ମୁଇଁ ଦ ଟାଇଗର ବେଲେ ଇଟା କାଣା ହେବା? ଗୁଟେ ସ୍ପେସିଫିକ୍ କ୍ୟାଟାଗୋରୀ, କାରଣ ଇ ଟାଇଗରରେ ବି ବହୁତ ଟାଇପ୍ର ଟାଇଗର ଅଛନ୍। ଇଣ୍ଡିଆନ୍ ଟାଇଗର ଅଛେ, ବେଙ୍ଗଲ ଟାଇଗର ଅଛେ, ମାନେ ଆଫ୍ରିକାନ୍ ମାନେ ଟାଇଗର ଅଛେ, ଅଲଗା ଅଲଗା ପ୍ରକାର ସବୁ, ବହୁତ ଜାଗାରେ ଅଲଗା ଅଲଗା ପ୍ରକାର ଟାଇଗର ଅଛନ୍। ତ ସେଟାକେ କାଣା କହେସୁଁ? ତାକର ପ୍ରଜାତିକେ ଆମେ ସ୍ପିସିସ୍ ବୋଲିକରି କହେସୁଁ। ଯେନ୍ ଇ ସ୍ପିସିସ୍ର କଥା କହୁଛୁଁ, ତ ମୁଇଁ ଯଦି ସେ ସ୍ପିସିସ୍ର ବାବଦେ କିଛି କହୁଛେଁ, ମୋର୍ ସାମନେ ଯଦି ମୁଇଁ ଗୁଟେ ଏନ୍ତା ଚିଡ଼ିଆଖାନାକେ ଯାଇଛେଁ, ଯେନ୍ ଜାଗାନେ ମୁଇଁ ଗୁଟେ ଅଲଗା କ୍ୟାଟାଗୋରୀ ଟାଇପ୍ର ମୁଇଁ ଗୁଟେ ଟାଇଗରକେ ଦେଖୁଛେଁ, ତ "The tigers are very strong" ବୋଲିକରି ମୁଇଁ କହେମି ବୋଲେ ସେ ଜାଗାନ କାଣା ହେଇଯିବା? ସେଟା ସେ ସ୍ପେସିଫିକ୍ କ୍ୟାଟାଗୋରୀ ଟାଇପ୍କେ ବୁଝାବା, ଯେତେବେଲେ ମୁଇଁ ଦ ବ୍ୟବହାର କରମି। ଅ ଟାଇଗର ଯେତେବେଲେ କହେମି ବୋଲେ ସେଟା ଗୁଟେ କ୍ଲାସ୍କେ ବୁଝାବା। ଗୁଟେ କ୍ଲାସ୍ ବୋଲେ ଗୁଟେ ପ୍ରଜାତିକେ ତ ବୁଝାବା, ବଟ୍ ସେଟା ଗୁଟେ ୱାନ୍ ଟାଇପ୍ ଅଫ୍, ଇଟା ବି ଗୁଟେ ଜେନେରାଲ ଷ୍ଟେଟମେଣ୍ଟ ହେ, ଲେକିନ୍ ସମସ୍ତଙ୍କର ଲାଗି କହେଲା ଭଳିଆ ଲାଗ୍ବା, ହେଲା। ତ ଗୁଟେ ଟାଇଗରର କଥା କହିକରି ସବୁ ଟାଇଗରର କଥାକେ ବୁଝାବା। "A tiger is a dangerous animal" ବୋଲେ ଏଇଟା ଗୁଟେ ବହୁତ ମାନେ ଭୟଙ୍କର ପଶୁ ଏ, ବୁଝିହେଲା? ତାରପରେ ସେନ୍ତା "Tigers are dangerous", ଇଟା କହେଲେ ବି ସେମ୍। ତ ଅ ଟାଇଗର ଆଉ ଟାଇଗର୍ସ ଦୁଇଟା ସମାନ, ବଟ୍ ଯେତେବେଲେ ଅ ବ୍ୟବହାର କର୍ମା, ତ ଯେତେବେଲେ ଆମେ ସିଙ୍ଗଲ ମାନେ କାଉଣ୍ଟେବୁଲ୍ ନାଉନ୍ ଲାଗି ବ୍ୟବହାର କର୍ମା, ତ ଇଟା ଫେର୍ ଅଟା ତୁମର ଟାଇଗର୍ସ ଲାଗି ନି ଆସିପାରେ, କାରଣ ଆମେ ଅର ଅର୍ଥ କାଣା? ୱାନ୍ କିମ୍ବା ଏନି ୱାନ୍, ଗୁଟେକେ ବୁଝାବାର କଥା। ତ ଅଟା କେବେ ଟାଇଗର ସାଙ୍ଗେ ବ୍ୟବହାର ନାଇଁ ହେଇପାରେ, ବୁଝିଲ ତ? ମାନେ ଟାଇଗର୍ସ ସାଙ୍ଗେ ବ୍ୟବହାର ହେଇପାରେ, ତାର ପ୍ଲୁରାଲ ଫର୍ମରେ ବ୍ୟବହାର ହେଇପାରେ, ସବୁବେଳେ ସିଙ୍ଗୁଲାରରେ ୟୁଜ୍ ହେବା, ହେଲା? କେନ୍ଟା? ଅଟା। କ୍ଲିୟର? କିନ୍ତୁ ଦୁଇଟା, ଇଟା ବି ଜେନେରାଲ ଷ୍ଟେଟମେଣ୍ଟ, ଇଟା ବି ଜେନେରାଲ, କିନ୍ତୁ ଇଟା ଗୁଟେ ଲୋକର କଥା କହିକରି ସବୁ ଲୋକକେ ବୁଝାବା, ଇଟା କିନ୍ତୁ ସବୁ ଲୋକ ବୋଲିକରି ଆମେ କହେବାର୍ ଲାଗି ହିଁ ପଡ଼ବା। ଦ ଟାଇଗର ଯେତେବେଲେ ଆମେ କହୁଛୁଁ, ସେତେବେଲେ ଦ ଟାଇଗର ବେଲେ ଇଟା ଗୁଟେ ପର୍ଟିକୁଲାର ଗୁଟେ ସ୍ପିସିସ୍କେ ବୁଝାବା, ଗୁଟେ ପ୍ରଜାତିକେ ବୁଝାବା। ତ ଇତାର ସେଣ୍ଟେନ୍ସ ଦେଖ, The tiger is a dangerous animal. Sentence ଦୁଇଟା ହିଁ ଗ୍ରାମାଟିକାଲି ସେମ୍ ଦିଖୁଛେ, ବଟ୍ ମିନିଂଟା କାଣା ଯାଉଛେ, କଣ୍ଟେକ୍ସଟଟା କାଣା ଯାଉଛେ? ଇଟା ଗୁଟେ କ୍ଲାସ୍କେ ସବୁ ପ୍ରକାର ଟାଇଗରକେ ବୁଝା ହଉଛେ। ଇନ ଗୁଟେ ଟାଇଗରର କଥା କହିକରି ପୁରା ଟୋଟାଲ ଟାଇଗରର କଥା କହୁଛୁ। କିନ୍ତୁ "The tiger is a dangerous animal" ବେଲେ ଏଇଟା ମୁଇଁ ଗୁଟେ ଚିଡ଼ିଆଖାନାରେ ଅଛେ, ଗୁଟେ ଅଲଗା ଟାଇପ୍ର କ୍ୟାଟାଗୋରୀର ମୁଇଁ ଗୁଟେ ଟାଇଗରକେ ଦେଖୁଛେଁ, ସେ ଜାଗାନୁ ମୁଇଁ ଦ କେ ୟୁଜ୍ କରୁଛେଁ, ବୁଝିପାରିଲ? ତ ସେ ଜାଗାନୁ କାଣା କହୁଛେ? "The tiger is a dangerous animal", ହେଲା। ସେନ୍ତା ଇ ଜାଗାନ କାଣା କହେମା? ଟାଇଗର୍ସକେ ନେଇକରି, ଅଲ୍ ଟାଇଗର୍ସ, ହେଲା, ଅଲ୍ ଟାଇଗର୍ସ, ସବୁ ଟାଇଗରର କଥା କହୁଛୁ ଆମେ। ତ ଟାଇଗର୍ସ ଆର୍ ଡେଞ୍ଜରିୟସ୍ ଏନିମଲ୍। ବୁଝିହେଲା? ତ ଇ ଜାଗାନ ଅଲରେଡ଼ି ମୁଇଁ ପ୍ଲୁରାଲ୍କେ ଦେଖଉଛେଁ। ଇ ଜାଗାନ ପ୍ଲୁରାଲ୍ ନି, ସିଙ୍ଗୁଲାର ବ୍ୟବହାର ହେଇଛେ, ହେଲା, ବଟ୍ ପ୍ଲୁରାଲ୍ କଣ୍ଟେକ୍ସଟ ଯାଉଛି, ହେଲା। ଆଉ ଏଇଟା ହେଲା ଆମର ଗୋଟେ ସ୍ପେସିଫିକ୍ କ୍ୟାଟେଗୋରୀ, ଯେନ୍ ଜାଗାନ ଆମେ ଗୋଟେ ଅଲଗା ପ୍ରଜାତିର ଲାଗି କଥା କହୁଛୁ। କ୍ଲିଅର? ତ ଓଭରଅଲ୍ ଟିକେ ଜାନିଦେମା ଯେ ଆମେ କେନ୍ ଜାଗାନ କେନ୍ତା କରି ଆମେ ଜାନମା ଯେ ଆମେ ଜିରୋ ଆର୍ଟିକଲ୍ ଲଗାମା ବୋଲିକରି। ଆମେ ନିଜେ ଭାବମା, am I talking about something in general? ମୁଇଁ କିଛି ସାଧାରଣ କଥା କହବାର୍ ଲାଗୁଛେ, ମାନେ ସାଧାରଣ କଥା କହବାର୍ ଲାଗି ଚାହୁଁଛେ କି କେନ୍ସି ନାଉନ୍ ବିଷୟରେ? ଯଦି ୟେସ୍, ଆଉ ସେଟା ପ୍ଲୁରାଲ୍ ନାଉନ୍ ହେଇଥିବା ବେଲେ ମୁଇଁ ସେନ ଆର୍ଟିକଲ୍ ନି ଲଗେଁ। ଆଉ ଅନକାଉଣ୍ଟେବୁଲ୍ ନାଉନ୍ ଯଦି ହେବା ବେଲେ ବି ମୁଇଁ ନି ଲଗେଁ। କ୍ଲିଅର? ତ ଦେଖ, ତ କାଣା କୁହାଗଲା? ଜେନେରାଲ ଷ୍ଟେଟମେଣ୍ଟ, କିଛି ଜେନେରାଲ କଥା ଯଦି ପ୍ଲୁରାଲ ଥିବା, ପ୍ଲୁରାଲ ନାଉନ୍ ହେଇଥିବା ବେଲେ ଆମେ କାଣା କର୍ମା? ନୋ ଆର୍ଟିକଲ୍। ଯଦି ଆମେ ଗୁଟେ କଥା, ମାନେ ଏନ୍ତା କଥା ଲାଗି କହବାର୍ ଲାଗି ଚାହୁଁଛୁ ଯେନ୍ଟା ସମସ୍ତଙ୍କୁ ବୁଝାବା, ଯେନ୍ ଜାଗାରେ ଟାଇଗର୍ସ ବୋଲି ଦେନା ବେଲେ ସବୁ ଟାଇଗର୍ସର କଥାକେ ଆମେ କହେମା। ଆଉ ଗୁଟେ କଣ୍ଡିସନ୍ କାଣା ହେବା? ଅନକାଉଣ୍ଟେବୁଲ୍ ନାଉନ୍। ଅନକାଉଣ୍ଟେବୁଲ୍ ନାଉନ୍ରେ ବି ଆମେ କାଣା କର୍ମା? ଜିରୋ ଆର୍ଟିକଲ୍ ଅର୍ଥାତ୍ ନୋ ଆର୍ଟିକଲ୍ ଲଗାମା। ହେଲା, ନୋ ଆର୍ଟିକଲ୍ ଲଗାମା। ଚାଲ, ଫିର୍ ଇଥିର୍ ଏକ୍ଜାମ୍ପଲ୍ ବି ତମେ ଦେଖିନିଅ। ଅନକାଉଣ୍ଟେବୁଲ୍ ନାଉନ୍ରେ ନୋ ଆର୍ଟିକଲ୍। ଇ ଜିନିଷଟା ତମକେ ଟିକେ ମାନେ ଇଏ ଲାଗୁଥିବା। ଅନକାଉଣ୍ଟେବୁଲ୍ ଲାଗି ଆମେ ଦ କେ ହିଁ ବ୍ୟବହାର କରସୁଁ, ହେଲା। କାଣା କରସୁଁ ଆମେ? ଦ କେ ବ୍ୟବହାର କରସୁଁ। କିନ୍ତୁ ଯଦି ଜେନେରାଲ ଷ୍ଟେଟମେଣ୍ଟ ଦେବାର୍ ଲାଗି ଆମେ ଚାହୁଁଛୁଁ ବେଲେ ଏନ ଆର୍ଟିକଲ୍ ନି ବସି। ମେନ୍ କଣ୍ଡିସନଟା ତମର ଜେନେରାଲ ଏ। ଫେର୍ ତମେ ଯଦି ସ୍ପେସିଫିକ୍ କଥା କହେବ, ଯେନ୍ତା ୱାଟରର କଥା କହେନି କି ଦ ୱାଟର, ହେଲା, ଇନ୍ the bottle, ଯେନ୍ ୱାଟର ବୋଟଲରେ ଅଛେ ସେଟା is cold, ବେଲେ ସେଟା ଥଣ୍ଡା ଅଛି। ତ ସେଟା ଫେର୍ ମୁଇଁ ଗୁଟେ ଥଣ୍ଡା, ସେ ପାଏନ୍, କେନ୍ ପାଏନ୍ର କଥା କହୁଛେ? ବୋତଲ ଭିତରେ ଥିବାର ପାଏନ୍ର କଥା ଆମେ କହୁଛେ, ବୁଝିପାରୁଛ? କିନ୍ତୁ ମୁଇଁ କହେମି ୱାଟର୍ସ ଆର୍, ହେନ୍ତା କହିପାରମି କେଁ? ୱାଟର୍ସ ତ କରି ନି ପାରେ। ତ ମୁଇଁ କାଣା କହେମି? Water is. ମୁଇଁ କାଣା କହେମି? Water is essential for human life. ତ ଅର୍ଥାତ୍ ଅତି ଆବଶ୍ୟକ ଜିନିଷ୍ ଏ ପାଏନ୍ଟା। ତ ଇଟା କାଣା ଏ? ଜେନେରାଲ ଷ୍ଟେଟମେଣ୍ଟ ଦଉଛେଁ, ଅନକାଉଣ୍ଟେବୁଲ୍ ନାଉନ୍ ବି ଅଛେ, ତ ମୁଇଁ ଇନ ଦ ବ୍ୟବହାର ନାଇଁ କରେ। ଯଦି ସ୍ପେସିଫିକ୍ ପାଏନ୍ର କଥା କହେମି ବେଲେ ଫେର୍ ଏଗେନ୍ ମୁଇଁ I use ଦ, ଯେନ୍ଟା କି ଆମେ ଡେଫିନାଇଟ୍ ଆର୍ଟିକଲ୍ ବୋଲିକରି କହେସୁଁ। କ୍ଲିଅର? ଇ କନସେପ୍ଟର ଜେନେରାଲର ଫେର୍ ତିନିଟା ଏକ୍ଜାମ୍ପଲ୍ ଦେଖିଦିଅ। Books are useful. ମୁଇଁ କାଣା କହେନି? Books are useful. ଆମେ ଜାନୁଛୁଁ ବୁକ୍ସ ଆର୍ ବହୁତ ୟୁଜଫୁଲ୍ ଏ, ହେଲା। ଯେନ୍ତା ତମେ ଡିଜିଟାଲ ସ୍କ୍ରିନ୍ରେ ପଢ଼ବାରଟା ଅଲଗା ଏ, ବହିରେ ପଢ଼ବାରଟା ବହୁତ ଅଲଗା ଏ। ବହିରେ ବହୁତଟେ ମନେ ରହେସି, ଡିଜିଟାଲି ଏତେ ମନେ ନି ରହେ। କନସେପ୍ଟ ପଢ଼ବାର୍ ଲାଗି କିଛି ତାର୍ ନେଗେଟିଭ୍ ଇମ୍ପାକ୍ଟ ନି ପଡ଼େ ଆଖିର୍ ଆଗରେ, ବଟ୍ ଡିଜିଟାଲ ଥିରେ ତମେ ଦେଖବ ବେଲେ ଇମ୍ପାକ୍ଟ ପଡ଼ବା, ଆଁଖ୍ ଖରାପ ହେବାର ଚାନ୍ସ ଅଛି, ହେଲା, ଭିଜନ ପଲାବାର ଚାନ୍ସ ଅଛି। ଦେନ୍ ଇ ବୁକ୍ସଟା କାଣା ଏ? କାଉଣ୍ଟେବୁଲ୍ ନାଉନ୍ ଏ, ବଟ୍ ଇଟା ପ୍ଲୁରାଲ୍ ଏ ଆଉ ଜେନେରାଲ ଷ୍ଟେଟମେଣ୍ଟ ଏ, ସୋ that ଆମେ କାଣା ଇନ ଆର୍ଟିକଲ୍ ୟୁଜ୍ ନି କରି। Similarly, water is necessary. Water is necessary. ଅତି ଆବଶ୍ୟକ ଜିନିଷ୍ ଏ, ହେଲା। ତ ୱାଟରଟା ବି ଇନ କାଣା ଅଛି? ଅନକାଉଣ୍ଟେବଲ୍ ନାଉନ୍ ଅଛି, ବଟ୍ ଜେନେରାଲ ଷ୍ଟେଟମେଣ୍ଟ ଦଉଛୁ। ଅନେଷ୍ଟି, ଅନେଷ୍ଟିର ଅର୍ଥ ହେଲା ସଚ୍ଚୋଟ, ସଚ୍ଚୋଟ ପଣିଆ, ହେଲା। Honesty is important. Honesty is important. ତ ତାର ଅର୍ଥ ଆମେ ଗୁଟେ ଲୋକ୍ ସଚ୍ଚୋଟ ହେବାରଟା ବହୁତ ଆବଶ୍ୟକ ଏ। ତ ହନେଷ୍ଟି, ତ ଏଟାକେ ହନେଷ୍ଟି ନି କହିକରି ଆମେ ଅନେଷ୍ଟି କହେସୁଁ, ଏଚ୍ ସାଇଲେଣ୍ଟ ଅଛି। ତ ଇଟା ବି ଆମର ଅନକାଉଣ୍ଟେବଲ୍ ନାଉନ୍ ଏ, ବଟ୍ ଇନ୍ ସେନ୍ସ ଆମେ ଜେନେରାଲ ଷ୍ଟେଟମେଣ୍ଟ ଦଉଛୁଁ। କ୍ଲିଅର? ତ ଇଟା ଥିଲା ତୁମର ଜିରୋ ଆର୍ଟିକଲ୍ ବାବଦରେ। କ୍ଲିଅର? ଆଶା କରୁଛେ ସମସ୍ତେ ବୁଝିପାରିଥିବ ଇ କ୍ଲାସଟା। ନେକ୍ସଟ ଆମେ ଦେଖମା, ଯେନ୍ଥିରେ ଆମେ ଯେନ୍ ଆଡଭାନ୍ସର ଆମର ସେକେଣ୍ଡ ଟପିକ୍ କାଣା ଥିଲା କି? ଜେନେରିକ୍ ମିନିଂ, ହେଲା। ଜେନେରିକ୍ ମିନିଂ ଲାଗି ଆମେ ସେଟା ଯେନ୍ଟା ମୁଇଁ already dogs, a dog, the dog ର ଲେଖିଦେଇଛେଁ, ଆଉ ଯେନ୍ଟା ଏବେ ଟାଇଗରର ଯେନ୍ ଆମେ ନେଇକିରି ପଢ଼ମା, ସେଟାକେ ଆଉ ଟିକେ ଫିର୍ ନେକ୍ସଟ ଭିଡ଼ିଓରେ ଆମେ ଦେଖମା, ଯେନ୍ଟା ଗୋଟେ ସେକେଣ୍ଡ, ଯାହାକେ ଆମେ ଯେନ୍ ଟପିକ୍ରେ ଆମେ ସେଟାକେ ଶିଖସୁଁ, ସେଟା ହେଲା ଜେନେରିକ୍ ମିନିଂ, ହେଲା। ନାଉନ୍ର ଯେନ୍ ଜେନେରିକ୍ ମିନିଂ ରହିଛେ, ସେଇ ମିନିଂ ଦଉଥିବାର କେନ୍ସି ବି ନାଉନ୍ଟାକେ ଆମେ ଯେତେବେଲେ ବ୍ୟବହାର କରୁଛୁଁ, ସେନ୍ତା ହିସାବେ, ବୋଇଲେ ସେ ଜାଗାରେ ଆମେ ଦ ବ୍ୟବହାର କର୍ମା କି ଅ ବ୍ୟବହାର କର୍ମା, କିମ୍ବା ଯଦି ବ୍ୟବହାର ହେଇଥିବା ବୋଇଲେ ତାର୍ ମିନିଂଟା କାଣା ରହେବା, ସେ କେନ୍ ପ୍ରକାର ମିନିଂ ଦେଇଥିବା, ସେଟା ଆମେ ନେକ୍ସଟ ଭିଡ଼ିଓରେ ଦେଖମା। ତାର୍ ସାଙ୍ଗେ ଟାଇମ୍ ହେବା ବୋଇଲେ ଆଉ ଗୋଟେ ନେକ୍ସଟ ତାର୍ ମାନେ ଯେନ୍ଟା ତାର୍ ଟାଇପ୍, ମାନେ ତାର୍ ରୁଲ୍ସ ଅଛେ, ସେଟାକେ ବି ଆମେ ପଢ଼ମା। ତ ଆଶା କରୁଛେଁ ସମସ୍ତଙ୍କୁ କ୍ଲାସଟା ଭଲ୍ ଲାଗିଥିବା ଆଉ ପସନ୍ଦ ବି ଆସିଥିବା। ତ ଲାଇକ୍, ସବସ୍କ୍ରାଇବ୍ ଆଉ କମେଣ୍ଟ କରବାରଟା ନି ଭୁଲବେ। ଠିକ୍ ଅଛେ, ବାଏ ବାଏ, ଟେକ୍ କେୟାର, ମିଲବା ଆମେ ନେକ୍ସଟ ଭିଡ଼ିଓରେ।